ମାନେ ସମ୍ବଲପୁରୀ ଶାଢ଼ୀ ହୋଲସେଲ୍ ଗୋଦାମକେ। ଏଟା ଦେଖ, ଏଟା ଶାଢ଼ୀ ମାନେ ଅଛି ସବୁ, ଏଟା ସବୁ 2000 ବାଲା। ଚାରଟା କରି 2000 ବାଲା, ଏଟା ଦେଖ, 2000 ବାଲା। ଏଥିରେ ବ୍ଲାଉଜ୍ ପିସ୍ ଆସବା, ତାର କଲର୍ ମାନେ ଅଛି, ଏଟା ତିନି ଚାରଟା କଲର୍ ଅଛି। ଏଟା ମାନେ ଦେଖ, ସବୁ ଏଟା 2000 ବାଲା, ଏଟା ମାନେ ଏ ସବୁ 2000, ଏଟା ସବୁ 2000। ଦେଖ, ଡିଜାଇନ୍ ମାନେ ବି ବହୁତ ବଢ଼ିଆ ଲାଗୁଛେ 2000 ଟଙ୍କାରେ। ଏ ସବୁ 2000 ବାଲା ଦେଖା ହେଲା। ତାପରେ ଆଗକେ ଦେଖମା ଫିର୍। ଏ ଦେଖ, ଏଟା ମାନେ ସବୁ 2000। ଏଟା ଦେଖ, ଏଟା ମାଛ ଧଡ଼ି ବାଲା। ତାହେଲେ ମାଛ ଧଡ଼ି 2500 ଟଙ୍କା। ଏଟା ଦେଖ, କ୍ୱାଲିଟି କ୍ୱାଲିଟି ଶାଢ଼ୀ ମାନେ ଅଛି, ଏଟା ଉଚାଟା ମାନେ 3000 ଟଙ୍କା। ଏ ଦେଖ, ଏଟା ଗୋଟେ 2400, ତାର କଲର୍ ମାନେ ଏଟା ଅଲଗା ଅଛି, 2400 ଟଙ୍କାରେ। ଏଟା ମାନେ ଦେଖ, ଏଟା 2400 ଟଙ୍କା। ଏ ଦେଖ, ଏଟା 2800, 2300, 2400, ଏନ୍ତା ଏନ୍ତା କରି ଦେଖ, ଏଟା ତିନି ଚାରି ଥାକ, ପାଞ୍ଚ ଥାକ ଅଛି ପୁରା ଗୁଟେ ରେଟ୍ର। ତାପରେ ଏଟା ଦେଖ, 4000 ବାଲା ଦେଖ, ଏଟା ବ୍ଲାଉଜ୍ ପିସ୍ ବାଲା ସିଙ୍ଗଲ୍ ଧଡ଼ିରେ 4000 ଗୁଟେ ଥାକ ଅଛି। ଏଟା ବି 5600 ଅଛି। ଏଟା ଡବଲ୍ ଧଡ଼ି ବାଲା ଦେଖ, 3800, 3600 ଡବଲ୍ ଧଡ଼ି ବାଲା ଷ୍ଟାର୍ଟ ହେଇଛେ। ଏଟା ବି ଡବଲ୍ ଧଡ଼ି ବାଲା 4200, 4300 ଷ୍ଟାର୍ଟ ଅଛେ। 2200, 4300 ଷ୍ଟାର୍ଟ କରି 8000, 10,000 ତକ୍ ଅଛେ। ଏଟା ଦେଖ, ପାଟ ମାନେ ବି କଲେକ୍ସନ୍ ଆସିଗଲାନ, 18,000, 20,000, 22,000, ଏନ୍ତା ନେବ ହେନ୍ତାଟା ବାହାରି ଯିବା। ଏଟା ଦେଖ, ଏଟା ପତାଙ୍ଗୀ ଶାଢ଼ୀ 1300 ଟଙ୍କା ଏଟା। ଏଟା ଦେଖ, ପେଚୁଆ ମାନେ 1500 ଟଙ୍କା। ଦେଖ, 1500, ଯେନ୍ଟା ନେବ 1500 ଏଟା। ତଲେ ଖାଲି 1700 ବାଲା ବି ତଲେ ଅଛି, ଏଟା 1500 ଟଙ୍କା। ପିଙ୍କ କଲରରେ, ଆଉ ଏଟା ବ୍ଲୁ ଧଡ଼ି ଦେଖୁନ୍, କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ୱାଓ, ମସ୍ତ। କେତେ ସାଇନିଂ, ପୁରା ସାଇନିଂ ମାରଲା ଲେଖା ଲାଗୁଛେ ପୁରା। ତାର ଆଞ୍ଚଲ ବି ଦେଖୁନ୍, ବଢ଼ିଆ ରହେବା, ପୁରା ଏକ ନମ୍ବର ରହେବା ଶାଢ଼ୀଟା। ମାତ୍ର 5000 ଟଙ୍କା। ଦେଖୁନ୍, ତାର ବଡି ସାଇଡ୍ ବି ଦେଖୁନ୍, ପୁରା ବଢ଼ିଆ ରହେବା ଶାଢ଼ୀଟା। ଦେଖୁନ୍, ପୁରା ବଢ଼ିଆ ରହେବା ଶାଢ଼ୀଟା। ମିଲନ ଟାଇପର ପୁରା ଡିଜାଇନ ଦେଖୁନ୍। ଆପଣ ମାନେ ବଜାରରେ କିଆ ଯେନ ବି ହଉନ୍, ଇ ଡିଜାଇନ ଆଉ ନାଇଁ ମିଲେ। ଆପଣ ଯେତେ ନୁଡ଼ଲେ ବି ଇ ଡିଜାଇନ ନାଇଁ ମିଲେ ଆପଣକେ। ଖାଲି ଗୋଟେ ସିଙ୍ଗଲ ପିସ୍ ଅଛି ନି? ପୁରା ସିଙ୍ଗଲ ପିସ୍ ଅଛି ଆମର ପାଖେ ବି। ଦେଖୁନ୍, ତାର ଆଞ୍ଚଲ ବି ପୁରା ମସ୍ତ ରହେବା। ଆର୍ ତାର ଏଇଟା ବଡି ସାଇଡ୍ ଦେଖୁନ୍, ପୁରା ଲାଷ୍ଟ ପିସ୍ ହେ। ପୁରା ସମ୍ବଲପୁରୀ ମାର୍କେଟର ଏକା ପୁରା ଲାଷ୍ଟ ପିସ୍ ହେଲା ଏଇଟା। ସବଟା କାମ ହେଇଛେ, କେନ୍ତା ମସ୍ତ। ପୁରା ଗ୍ୟାରେଣ୍ଟି ଦଉଛେଁ ପୁରା। ଏଟା ରେଟ୍ କେତେ ପଡୁଛେ? 5200 ଟଙ୍କା ମାତ୍ର। ମାତ୍ର 5200। ମାତ୍ର 5200 ଟଙ୍କା। ହାତୀ ଦେଖୁନ୍, ହାତୀ ଡିଜାଇନ ହେଇଛେ ତାର ବଡିରେ, ଆଉ ବ୍ଲୁ କଲରର ଧଡ଼ି ଆସବା। ବ୍ଲୁ କଲର ଧଡ଼ି, ବ୍ଲୁ କଲର ମୁହଁ ଆସବା ନି କେଁ? ବ୍ଲୁ କଲର ଧଡ଼ି, ବ୍ଲୁ କଲର ମୁହଁ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, କେନ୍ତା କାମ ହେଇଛେ ଦେଖୁନ୍, ପୁରା କେତେ ଶୋଭା। ଆଞ୍ଚଲ କାମ ଦେଖୁନ୍। ଆଞ୍ଚଲ କାମ ଦେଖୁନ୍ କେନ୍ତା ଲାଗୁଛେ। ଆଞ୍ଚଲ କାମ ଦେଖୁନ୍ କେନ୍ତା ହେଇଛେ। ଆଉ ତାର ବଡି ସାଇଡ୍ ଦେଖୁନ୍, ପୁରା ବଢ଼ିଆ ରହେବା ଆପଣ ମାନଙ୍କର ଲାଗି। ପୁରା ବିହାଘରିଆ କଲେକ୍ସନ ପୁରା ଆସବା ହେଲା। ମାତ୍ର 6800 ଟଙ୍କାରେ ମିଳିବା, ଯେନ୍ଟା ଆପଣ ମାନେ ଦୁକାନେ 9000 ଦେଇକରି ଘିନବେ ଆମର ପାଖେ ହେଟା। ବାକି ଅନଲାଇନରେ ବି ଆପଣ ମାନେ 7000, 7500 କମରେ ନାଇଁ ମିଲେ ଇ ଶାଢ଼ୀ। ଆମର ମାତ୍ର 6800 ଟଙ୍କାରେ ମିଳିବା। ଆଉ ଗୋଟେ ଦେଖୁନ୍, ଆଉ ଗୋଟେ ଡିଜାଇନ ହଉଛେ ପିଙ୍କ। ତାର ଏଟା ଅଲଗା ଡିଜାଇନ? ଅଲଗା ଡିଜାଇନ। କଲର ସେମ୍ ନି କେଁ? ସେମ୍ କଲର। ୱାଓ, କେନ୍ତା ଜୁଟି କଟା ଡିଜାଇନ ହେଇଛେ ନି କେଁ? ପୁରା ଜୁଟି କଟା ଡିଜାଇନ। ପୁରା ହେଇଛେ, ବଡ଼ ଫୁଲ ପୁରା ପଡ଼ିଛେ ଦେଖୁନ୍। ସେମ୍ ଆଞ୍ଚଲ ରହେବା। ଆଞ୍ଚଲ ସେମ୍ ରହେବା। ଆଞ୍ଚଲ ସେମ୍ ରହେବା। ଆଞ୍ଚଲ ଦେଖବାର୍ ନି ପଡ଼େ। ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍ କ୍ୱାଲିଟି। ସେମ୍ ରେଟ୍, 6800 ଟଙ୍କା। ପୁରା ଏକ ନମ୍ବର କ୍ୱାଲିଟି ରହେବା ଶାଢ଼ୀର। କେତେ ରେଟ୍ ପଡ଼ବା? 6800। ଦେଖୁନ୍, ଏଟା ଗୋଟେ ଡିଜାଇନ। ୱାଓ, କେତେଟା ଧଡ଼ି ଅଛେ ଦେଖୁନ୍। ବ୍ଲାକରେ ଆସୁଛେ। କେନ୍ତା ଲାଗୁଛେ କ୍ୱାଲିଟି ଦେଖୁନ୍ ଶାଢ଼ୀର ପହଲା। ରାମା ଗ୍ରୀନ, ହ୍ୱାଇଟ୍ ଆଉ ବ୍ଲାକରେ ଆସୁଛେ ଶାଢ଼ୀଟା। ଚାରଟା କଲର ହଉଛେ ଧଡ଼ି ସାଙ୍ଗେ ନି କେଁ? ଦେଖୁନ୍, ତାର ଆଞ୍ଚଲ ବି ପୁରା ଏକ ନମ୍ବର ରହେବା ଆଞ୍ଚଲ। ୱାଓ, କେନ୍ତା ଲାଗୁଛେ ଦେଖୁନ୍, କେଡ଼େ ଆଞ୍ଚଲ ଦେଇଛେ ଦେଖୁନ୍। ତାର ସାଙ୍ଗେ ବ୍ଲାଉଜ ପିସ୍ ବି କେଡ଼େ ଦେଇଛେ ଦେଖୁନ୍। ବହୁତ ବଢ଼ିଆ କ୍ୱାଲିଟି ଲାଗୁଛେ ଶାଢ଼ୀଟା। ମାତ୍ର 7200 ଟଙ୍କା। ମାତ୍ର 7200। ମାତ୍ର 7200 ଟଙ୍କା। ମାତ୍ର 7200 ଟଙ୍କା, କେନ୍ତା କ୍ୱାଲିଟି ଶାଢ଼ୀ ମିଲିଯିବା ଆପଣମାନଙ୍କୁ। ଗୋଟେ ଡିଜାଇନ ଦେଖମା ନି କେଁ? ଆଉ ଗୋଟେ ଡିଜାଇନ। ନାଇଁ, ସେମ୍ ଡିଜାଇନ ହେ। ଡିଜାଇନ ପୁରା ସେମ୍ ହେ? ହଁ। ତାର ଯୁଡ଼ା ହେ ନି? ଆଉ ମାନକେ ଯୁଡ଼ି ଯୁଡ଼ି ବି ମିଲିଯିବା ଶାଢ଼ୀ ମାନ। ଯୁଡ଼ା ହେ ତାର ନି କେଁ? ହଁ, ତାର ଯୁଡ଼ା। ଆଉ ଅଲଗା ଡିଜାଇନ ମାନେ ଦେଖଉଛେ ଆଉ। କେନ୍ତା ଟାଇମ୍ ନି ମିଲବା ଭିଡ଼ିଓ ବନାବାର? ବହୁତ ପୁରା ଗ୍ରାହକ ମାନେ ପଲେଇ ଆସୁଛନ୍ ତ ଶାଢ଼ୀ ମାନେ ଷ୍ଟକ୍ ନାଇଁ ରହେବା, ହେଥିର୍ଲାଗି। ଇଟା ଦେଖୁନ୍। କାଲି କଲେକ୍ସନ ଆସିଛେ ନି କେଁ? ଗ୍ରୀନ, ହ୍ୱାଇଟ୍, ଚାରଟା କଲର ଅଛେ ହେଲା। ୱାଓ, କେନ୍ତା ଲାଗୁଛେ କ୍ୱାଲିଟି ଦେଖୁନ୍ ଆଜ୍ଞା। ପୁରା ଏକ ନମ୍ବର ରହେବା ତାର। ଦୁକାନ ଲେଟ୍ ଦେଖିଦେଲେ ତ ଶାଢ଼ୀ ମାନେ ଦେଖିଲେ କି ଲୋକ୍ ନେଇଯିବେ ନି କେଁ? ଦେଖୁନ୍, ତାର ଆଞ୍ଚଲ ସେମ୍ ରହେବା। ଆଞ୍ଚଲ ବି ଦେଖୁନ୍, କେଡ଼େ ଆଞ୍ଚଲ ରହିଛେ ପୁରା। ବହୁତ ବଡ଼ ଆଞ୍ଚଲ ରହିଛେ। ପୁରା। ବହୁତ ବଢ଼ିଆ ଲାଗୁଛେ କ୍ୱାଲିଟି ଶାଢ଼ୀ। କ୍ୱାଲିଟି ବି ଏକ ନମ୍ବର, ତାର ଶାଢ଼ୀ ବି ପୁରା। ଏଟାର ପ୍ରାଇସ୍ କେତେ ହଉଛେ ଏଟା? 7200 ମାତ୍ର। ସେ ତଲଟା ପ୍ରାଇସ୍ ନି କହିଲେ ଯେ? ସେମ୍ ରେଟ୍। ସବୁ 7200 ନି କେଁ? 7200, ଆଉ ହେ ପିଙ୍କ କଲରର 6800। ପିଙ୍କ କଲର 6800, ମାଗିଟା 7200। ଆମର ଇନ ତ ବହୁତ ଆମେ ବିକି ସାରିଲୁନ ଇ ଶାଢ଼ୀ। ଓ, ବହୁତ। ପୁରା ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ଏ ଡିଜାଇନ ତ ସବୁ ଆଭେଲେବଲ୍ ହେ ନି କେଁ? ଆଭେଲେବଲ୍ ସବୁବେଲେ, ତମେ ହର ହପ୍ତା ଇ ଶାଢ଼ୀ ମିଲବା ଆପଣଙ୍କୁ। ହର ହପ୍ତା, ହର ଦିନ ମିଲବା ଇ ଶାଢ଼ୀ। ବହୁତ ବଢ଼ିଆ ଲାଗୁଛେ। ତାର ଆଞ୍ଚଲ ତ ବଢ଼ିଆ ରହେବା, ପୁରା ଆଞ୍ଚଲ ଖାଲି ବି ଚଲବା, ଆଞ୍ଚଲ ବି ଏଇଟା ଦେଖୁନ୍ ଆଞ୍ଚଲ। ଦେଖୁନ୍, ଏଟା ତାର ବଡି ସାଇଡ୍ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, କେନ୍ତା ଶାଢ଼ୀ ଲାଗୁଛେ। 5500 ଟଙ୍କା ମାତ୍ର। ମାତ୍ର 5500। ଆଉ ଗୋଟେ ସପ୍ଟା ବାଲା ଦେଖମା। ସପ୍ଟା ବାଲା ଡିଜାଇନ। ୱାଓ, ସପ୍ଟା ଡିଜାଇନ, ୱାଓ, କେନ୍ତା କ୍ୱାଲିଟି ଲାଗୁଛେ ଦେଖୁନ୍ ଶାଢ଼ୀଟା। ଏକ ନମ୍ବର କ୍ୱାଲିଟି ରହେବା ହେଲା। ଆଞ୍ଚଲ ଏ ଶାଢ଼ୀର ଯେନ୍ ଦେଖାନି ସେମ୍ ରହେବା ଆଞ୍ଚଲ। ଏଟା ରେଟ୍ କେତେ ପଡୁଛେ? ମାତ୍ର 6500। ମାତ୍ର 6500 ସପ୍ଟା ବାଲା ଶାଢ଼ୀ। ସପ୍ଟା ବାଲା ଶାଢ଼ୀ ମିଳିବା। ୱାଓ, କେନ୍ତା ଲାଗୁଛେ ଦେଖୁନ୍, କେତେ ଶସ୍ତାରେ ଆଉ ଦେଇ ପାରବେ, ବାକି ଲୋକ୍ ଦେଇ ନି ପାରନ୍। ଦେଖୁନ୍। ୟାର ଡବଲ ଧଡ଼ି ଶାଢ଼ୀ। ଡବଲ ଧଡ଼ି। ମାତ୍ର 5000। ହଁ, ଆଞ୍ଚଲ ତ ସେମ୍ ଆସବା ସବୁର। ୱାଓ। ଗୋଟେ ଶାଢ଼ୀର ବଡି ସାଇଡ୍ ମାନେ ଦେଖି ଦେଖୁନ୍, ତାର ଆଞ୍ଚଲ ଏଇଟା ଦେଖୁନ୍। ତାର ଆଞ୍ଚଲ। ୱାଓ, କେନ୍ତା ମସ୍ତ ଲାଗୁଛେ ଆଞ୍ଚଲ ପୁରା। ଆଞ୍ଚଲ, ଏଇଟା ତାର ଏଇଟା କେତେ ରେଟ୍ ବୋଇଲେ? 5000 ମାତ୍ର। ମାତ୍ର 5000 ନି ହେ? ହଁ, ମାତ୍ର 5000 ଟଙ୍କା। ଦେଖୁନ୍। ଏଇଟା ଗୋଟେ ଦେଖମା। ୱାଓ, ଖତରା ଲାଗୁଛେ ପୁରା କ୍ୱାଲିଟି ମାନେ। ରେୟାର କଲେକ୍ସନ ପରେ। ହାତୀ, ମୟୂର କାମ ହେଇଛେ ଦେଖୁନ୍। ୱାଓ, କେନ୍ତା ଲାଗୁଛେ ଦେଖୁନ୍, ହାତୀ ତଲେ ଉପରେ ମୟୂର, ଆଉ ମଝିନ ଦିଲ୍ ମିଲନ ହେଇଛେ ନି କେଁ? ହଁ, ଦିଲ୍ ମିଲନ ହେଇଛେ। ଦିଲ୍ର ମିଲନ ହେଇଛେ ଦେଖୁନ୍, ଦିଲ୍ରେ ମିଲନ ହେଇଛେ। ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, କେଡ଼େ ଆଞ୍ଚଲ ଦେଇଛେ ଦେଖୁନ୍, ଖାଲି ଖତରା କ୍ୱାଲିଟି ଲାଗୁଛେ ଶାଢ଼ୀଟା। ଏଟା ରେଟ୍ କେତେ ପଡୁଛେ? 9200। 9200 ମାତ୍ର ଖାଲି? ମାତ୍ର 9200। ମାତ୍ର 9200 କେନ୍ତା ଶାଢ଼ୀ ମିଳିଯିବା। ବ୍ଲୁ କଲରରେ। ଏଟା ଦେଖୁନ୍, ବ୍ଲୁ କଲରରେ। କଲେକ୍ସନ ଦେଖୁନ୍ ହେଲା, କଲେକ୍ସନ। ୱାଓ, ଖତରନାକ ଲାଗୁଛେ ଶାଢ଼ୀଟା। ମାତ୍ର। କେତେ? 5000। ମାତ୍ର 5000। ମାତ୍ର 5000। ସେମ୍ ଆଞ୍ଚଲ ରହେବା ଯେନ୍ ଦେଖାନି। ଏଇଟା ଗୋଟେ ଦେଖୁନ୍। ସରି ହେଇଗଲାନ, ଫେର୍ ଅନା ହେଇଛେ ଶାଢ଼ୀ। ଏ ଟ୍ରିପଲ ଧଡ଼ି ବାଲା ଗୁଟେ। ଦେଖୁନ୍, 6200, ବହୁତ ବଢ଼ିଆ ରହେବା ଶାଢ଼ୀ। 6200, ନି? ହଁ, ଏଟା ଦେଖୁନ୍। ନ୍ୟୁ, ନ୍ୟୁ, ନ୍ୟୁ ନବେଲି ଦୁଲହନ ଲେଖା, ପୁରା ନ୍ୟୁ କଲେକ୍ସନ ହେ ଏଟା। ପୁରା ନ୍ୟୁ କଲେକ୍ସନ, 6000 ଟଙ୍କାରେ। 6000 ଟଙ୍କାରେ। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଏଟା ଦେଖୁନ୍। ଅରେଞ୍ଜ କଲରରେ ଅଛି, ହ୍ୱାଇଟର ବର୍ଡର ଅଛି, ଦେଖୁନ୍। ୱାଓ, କେନ୍ତା ଲାଗୁଛେ ଦେଖୁନ୍, ହ୍ୱାଇଟ ବର୍ଡର ଅଛି, ମସ୍ତ ପୁରା। 4500 ଟଙ୍କା। ମାତ୍ର 4500, ଡବଲ ଧଡ଼ି ବାଲା ଶାଢ଼ୀ। ଡବଲ ଧଡ଼ି ବାଲା। ବ୍ଲାଉଜ କି ବିନା ବ୍ଲାଉଜ? ବ୍ଲାଉଜ। ବ୍ଲାଉଜ ବାଲା 4500। 4500। ମିଳିଛି ଶାଢ଼ୀ। ଏଟା ବ୍ଲାଉଜ ପିସ୍ରେ ୱାର୍କ ଅଛି ଏଇଟା। ବ୍ଲାଉଜ ପିସ୍ରେ ବି ୱାର୍କ ଅଛି ନି କେଁ? ହଁ, ମାତ୍ର 6000 ଟଙ୍କା। ମାତ୍ର 6000। ଦେଖୁନ୍, ବ୍ଲାଉଜ ପିସ୍ରେ ୱାର୍କରେ ମାତ୍ର 6000। ପିସ୍ର ୱାର୍କ ଦେଖୁନ୍। ଦେଖୁନ୍, ବ୍ଲାଉଜ ପିସ୍ରେ କେନ୍ତା ୱାର୍କ ଅଛି ଦେଖୁନ୍। ମାତ୍ର 6000 ଟଙ୍କା। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଏଟା ଗୋଟେ ଫେର୍ କେନ୍ଟା? ଟ୍ରିପଲ ଧଡ଼ିରେ। ଟ୍ରିପଲ ଧଡ଼ି ବାଲା ନି କେଁ? ହଁ। ଟ୍ରିପଲ ଧଡ଼ି, ମୟୂର କାମ ହେଇଛେ ଦେଖୁନ୍। ମାତ୍ର 4600 ଟଙ୍କା। ମାତ୍ର 4600 ଦେଖୁନ୍, ଟ୍ରିପଲ ଧଡ଼ି ବାଲା ଶାଢ଼ୀ ମାତ୍ର 4600 ଟଙ୍କାରେ ମିଳିଯିବା ଆପଣମାନଙ୍କୁ। ଦେଖୁନ୍, ଡବଲ ଧଡ଼ି ବାଲା। ଡବଲ ଧଡ଼ି ବାଲା। ଡବଲ ଧଡ଼ିରେ ବି ସିଙ୍ଗଲ ଧଡ଼ି ହେଇଛେ ନି କେଁ? ହଁ। ଡବଲ ଧଡ଼ିରେ ସିଙ୍ଗଲ ଧଡ଼ି ହେଇଛେ, ତାର ରେଟ୍ କେତେ? 3500। ମାତ୍ର 3500। ମାତ୍ର 3500ରେ ମିଳିଯିବା। 3500 ଟଙ୍କାରେ ଡବଲ ଧଡ଼ି। ହଁ। ଫେର୍ ବ୍ଲାଉଜ କେଁ ସେଥିରେ? ବ୍ଲାଉଜ ବି ରହେବା। ବ୍ଲାଉଜ ବାଲା 3500ରେ ଦେଖୁନ୍। ହଁ। ଡବଲ ଧଡ଼ି ଶାଢ଼ୀ ମିଳିଯିବା ବ୍ଲାଉଜ ବାଲା 3500ରେ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା।